ନି ରାନ୍ଧସ କାଁ? ଯେ ତମେ ଆକ୍ଚୁଆଲି ତମର ପିସା ହଲ୍ଦି ମିର୍ଚା ମାନେ ଲଗାସ କି ବାଟି କରି ଲଗାସ ଗୋ? ପିସାଟା ଘେନସ? ହେନ୍ତି କେ? ବାଟଲାଟା ଆର୍ ପିସାଟା ତଫାତ୍ ହେ। ହେନ୍ତି କେ? ବାଟଲାଟା ଆଚ୍ଛା ହେ। ଓ, ହଲ୍ଦି ମିର୍ଚା ମାନକେ ଯେନ୍ ମାଲ୍ ମସଲା ମାନକେ। ମସଲା, ହଲ୍ଦି, ଲସୁନ୍ ନିଜେ ବାଟଲାଟା ବଢ଼ିଆ ହେ। ନିଜେ ବାଟଲାଟା ବଢ଼ିଆ ହେ କି ନାଇଁ? ହଏ, ହଏ। ଆର୍ ଘେନଲାଟା କରେ କଣ ମୁର୍ଚ ବି ସ୍ୱାଦ୍ ନାଇଁ ଲାଗେ। ନାଇଁ ଲାଗେ? ନାଇଁ ଲାଗେ। କେନ୍ତା? ହେନ୍ତି ନିଜର ହାତର ସପଲେ ଆର୍ ପରର ସପଲେ ସମାନ। ଆଚ୍ଛା, ଆଚ୍ଛା। କେତେ ଦିନର ବାଟଲାଟା, କେତେ ଦିନର ନାଇଁ, ନାଇଁ କେଁ? ହଏ, ପିସଲାଟା। କେତେ? ଆମେ ନିଜେ ଆର୍ ମୁଇଁ 4 ଦିନ 8 ଦିନ ହଲ୍ଦି ମିର୍ଚାକେ ବାଟି କରି ମୁଇଁ ନି ରଖେ। ହଁ, ହଁ। ଉମଚି ଯାଏସି ତ ତାର ଭିଟାମିନ୍ ଭାଗି ଯାଏସି। ଭିଟାମିନ୍ ହଜି ଯାଏସି? ହଏ। ତୁରତେ ବାଟି କରି ଜାନବ ହେଟା। ହାଁ? ବର୍ଷେ କି 6 ମାସ କି 2 ବରଷ ବି। ହେଟା ବି। ଉଠଲେ ତ ଉଠିଛେ, ନାଇଁ ଉଠଲେ ବରଷ ଗଲି ଯିବା। ବରଷ ଗଲି ଯିବା। ହେଟା ସେ ଭିଟାମିନ୍ ଲାଗବା। ସ୍ୱାଦ ନି ନେ। ସ୍ୱାଦ ନି ନା, କାଁ କରବ, ନାଇଁ ପାରବା କାଜେ। କାଁ ବୋଲୁଛେ, ମାରେ ବାନ୍ଧେ ଘୋଡ଼ା ଘାସ ଖାଏସି। ଆଚ୍ଛା, ଆଚ୍ଛା। ନେଲେ ଘୋଡ଼ା ଘାସ ଗୁଟେ ଖାଏବା ଲୋକ୍ କେ। ଲୋକ୍ କେ। ଏ ତ ଦାନା ଖାଏବା ଲୋକ୍। ଘୋଡ଼ା। ଠେସଲେ ମାରଲେ ଘାସ ବି ଖାଉଛେ। କେ ନେ? ଘୋଡ଼ା। ଘୋଡ଼ା। ମାରେ ବାନ୍ଧେ ଘୋଡ଼ା ଘାସ କେ, ଘୋଡ଼ା ଘାସ। ଇ ସଂସାରର କଥା ମନ ଲଗେ ଲୁକା ନାଇଁ ହେବା। ହଁ। ଏ ବାବା, ଇ ସବୁଥିର କଥା କହୁଛି। ହଁ। ଘର ସବୁରେ ଟୁକିଲେ, ଦୁନିଆ ଘର ଟୁକିଲେ, ମୁଇଁ କମତି ଟୁକିଲି ନାଇଁ। ହଁ, ହଁ। ଯେ ତମେ କେନ୍ ଚାହା ପିଇସ? ମୁଇଁ ଯେନ୍ତା ଚାହା ବି ପିଇସି ନା, ମୁଇଁ ଖୁଜଲି ନାଇଁ କରେ ନା, ଯେଠାରେ ଯେମନ୍ତ ମିଲଇ, ଆହାରେ ଭଲ ମନ୍ଦ ନାଇଁ। ଭଗବାନ ତ ଖେଇ ଦଉଛନ୍ ବାର କୁଆଡ଼େ, ଆମକେ ମାନେ ସାର୍ को कौन पूछता है? कौन पूछता है? है कि नहीं? ବାର ଦୁଆରେ ଖେଳ ଗୋଡ଼ି ଲାଗସନ୍ କେଁ ଦେଖ, ଲକ୍ଷ୍ମୀ ଆରୁ ଜଗନ୍ନାଥ। ହଁ। ସବର ଉଷ୍ଟି, ଉଷ୍ଟି ଆସିବା। ତମେ ସବକେ ସମାନ ବୋଲି ଭାବସ କେଁ? ହଁ। ସବୁ ଲୋକକେ ସମାନ ବୋଲସ ତ? ହଏ। ଚାର ଭାଇର ସନ୍ତାନ। ସନ୍ତାନ। ଏ ବୁଆ, ଚାର ଭାଇର ସନ୍ତାନ। ଯେ ହେଟା କାଣା ଧରିଛ ଦେଖା ହୋ ତ? ହେଟା କେଁଟେ? ଏଇଟା? ହଏ। ଏଇଟା ଖାଇବାଟା ମିଲେ। ନାଇଁ, କେଁଟେ ହେଟା? ଏଇଟା କେଁଟେ ଯେ ବୁଆ, ମୁଇଁ ଜାନେ, ପିଠା ତ ହେ। ପିଠା ହେ? ତମେ ପିଠା ପୋଡ଼ାସ କେଁ? ନାଇଁ ପୋଡ଼େ ମୁଇଁ। ହେଁ? ମୁଇଁ ପିଠା ନାଇଁ ଜାନେ ପୋଡ଼େ। ପୋଡ଼େ ନାଇଁ ଜାନ? ଏ, ବୁଢ଼ା ଥିଲା ଯେ ପୋଡ଼ା ହେ, ତିହାରେ ବାହାରେ। ମୁଇଁ ନାଇଁ ଜାନେ ପୁତା ଏନ୍ତି କାରବାର। ମୁଇଁ ପେଟ୍ ପୁରା ରାନ୍ଧସି, ଖାଏସି। ଆରୁ ଶୁଏସି ନା। ମୁଇଁ କିଛି ଲୋକର ଚାରି ଚୁକଲିରେ, ଲୋକର କଥାବାର୍ତ୍ତାରେ ମୁଇଁ ତେଲବେ ସମୟ ନାଇଁ। ଯେ ହେ ଗୋ। ହଁ। ଇ ଆଗେ କାଲେ ତମେ ଯେ ନୂଆଖାଇ ଖାଉଥିଲ, ହଁ। ପିଠା ମାନେ କେନ୍ତା କରି ବନଉଥିଲେ? ଆରସା ପିଠା। ବଢ଼ିଆ କରି ବନଉଥିଲେ। ହଁ, ଆରସା ପିଠା। ଯେ ଏବେ ସେ ପିଠା ମାନେ ତ ବାହାରି ଗଲାନେ, ନି ବନାବାର୍ ନେ। ବନଉଛନ୍ ଯେ। ବନଉଛନ୍ ତ? ବନଉଛନ୍। ଆଚ୍ଛା, ଆଚ୍ଛା। ବୁଆ, ଆମକେ ନୂଆଖାଇ ବାସି ଦିନ 20-25ଟା ପିଠା ଦେଇଥିଲେ, ଚାରଟା ପିଠା। ଦନେକ ଲାଖାନ୍। ମୋର୍ ନାତି ପୁତି ସେମାନେ 8-10 ଦିନ କରିଛେ, ଶୁଖି ଯାଏସି ଗୋ। ଆରସା ପିଠା ମାସେ 2 ମାସ ବି ଥିସି ନା। ହଁ। ରକା ପିଠା ଜଲଦି କୁମଟି ଯାଏସି ଭଜା ବାଲା। ଆରେ ଯେତେବେଲେ ବିହା ହେବା ଲାଗି ଟୁକିଲ୍ ମାନକେ ମାଗି ଯାଉଥିଲେ, ହଁ। ହେତ୍କି ବେଲେ ବି ତ ଖୁବ୍ ପିଠା ଚାଲେ ଆଗ, ଏବେ ତ ନି ଚାଲବା। ଆରସା ପିଠା। ଏବେ ତ ନି ଚାଲବା। ଏବେ ନି ଚାଲବା। ଆରସା ପିଠା କଲେ କେନ୍ତା କରବେ? ଚାପ ଗୋଟେ ପାରି ଦେବେ। ଘିଚି ଘିଚି ଚାପଟି ଉଲ୍ଟି କରି ପେହରେଇ ଦଉଥିବେ। ହଁ। ଆରସା ପିଠା ସର୍ ବର୍ଷି ଦେସି, ଆରସା ପିଠା କୁହେ ନେଇ, ଗନ୍ଧେ ନେଇ, ବିଲେ ନେଇ, ଟୋଗଲେ ନେଇ। ହଁ। ଏବେ ମିଠା ଘେନୁଛନ୍, ସେ କେତେଟା ଘେନୁଛନ୍, ଆନୁଛନ୍। ପିଠା କରି ଏବ ଟୁକିଲ୍ ମାନକେ ସକ ଠେଲେ ତ ଚୁଲ୍ ପାତ୍ ମାନ ଢାଏ ଢାଏ କୁଟବେ ଆରୁ ପିଠା ପୋଡ଼ାବେ। ସବ୍ ହୋଟେଲ କେ ପଲେଇ ଯାଉଛନ୍। ସବ୍ ଦୁକାନ କେ ଯାଉଛନ୍। ଏବର୍ ବୁଆସନ୍ ମାନକର୍ ସବ୍ ଦେଖୁଛ, ଜୋର କେ ପେନ୍ ଜଣେ କାଲି କରି ଠମକି ଠମକି ଆନବାଟା ଦେଖୁଛ। ହଇ। ଏ ଛୁମେ ପେନ୍ ଦଉଛେ। ହଉଛନ୍। ଯାହା ଖରି ଗୋଟେ ମାଜୁଛନ୍, ଆର୍ ଚଉଲ୍ ଚୁଲ୍ ପେନ୍ ପୁରା ଗାଧୁଛନ୍, ଚଉଲ୍ ଦୁଟେ ଲଗଉଛନ୍, ଏନ୍ତି ଧାନ୍ ଦାନା ଭେଟି କରି ଖାଉଛନ୍। ହେବେଲର୍ ଲୋକର୍ ବଲ୍ ବାରି, ଏବର୍ ଟୁକିଲ୍ ମାନକେ ବଲ୍ ନାଇଁ, ଏବର୍।